ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ମା ସମଲେଇ। ତ ସକାଲୁ ସକାଲୁ ଆଜି ବାହାରି ଯାଇଛେଁ ଟିକେ ନାସ୍ତା ଟିକେ କରବାର୍ ଲାଗି। ତ ଆସିକିରି ପହଞ୍ଚି ଯାଇଛେଁ ଆମର୍ ରମେଶ ଦା ଦୁକାନକେ। ଆଉ ଦେଖୁନ୍, ଇଟା ସବୁ ଗରମ ଗରମ ବାହାରୁଛେ, ଜବରଦସ୍ତ। ଇନ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି, ବହୁତ ଜବରଦସ୍ତ ଲାଗ୍ସି ଗରମ ଗରମ। ଦେଖୁନ୍, ଇଡଲି ବି ବାହାରୁଛେ ଇଟା। ଆଉ ଇନ ଆମର୍ ବହୁତ ଚାଇଲ୍ଡହୁଡ୍ ମେମୋରି ମାନେ ଅଛେ। କେନ୍ତା କରି କହେମି ବେଲେ, ରମେଶ ଦାର ବାପା ଆଗ ଇନ ଟିକେ ସାଇଡ୍‌କେ ଏକା ଦୁକାନ ଦେଇଥିଲେ। ତାଙ୍କର୍ ବାପାର୍ ହାତୁ ଆମେ ଆଗ ଖାଉଥିନୁ, ଏବେ ରମେଶ ଦାର ହାତଟା ଖାଉଛୁଁ। ତ ସିମିଲାର ଟେଷ୍ଟ, ସିମିଲାର, ମେ ବି ଜାଗା ଚେଞ୍ଜ ହେଇପାରେ, ଲୋକେସନ୍ ଚେଞ୍ଜ ହେଇପାରେ, ବଟ୍ ଟେଷ୍ଟ ଚେଞ୍ଜ ନି ହେବାର୍ ତାର୍। ଦେଖୁନ୍, ଇଟା ଗରମ ଗରମ ଇଡଲି, ବରା ବି ଇଟା ଦେଖୁନ୍ ଗରମ ଗରମ। ଇନର୍ ବରା ବହୁତ ଜବରଦସ୍ତ ଲାଗ୍ସି ମତେ। ଟିକେ କ୍ରଞ୍ଚି ଲାଗ୍ସି ବୋଲିକରି ମତେ ବହୁତ ବଢ଼ିଆ ଲାଗ୍ସି। ଆମର୍ ଚଟନୀରେ ପକେଇ ଦେଇଥିବେ ବେଲେ ବି ଟିକେ କ୍ରଞ୍ଚି ଲାଗ୍ବା। ତ ସେ ଜିନିଷ୍ ହେଲେ ମତେ ଭଲ୍ ଲାଗ୍ସି ଇନର୍ଟା। ଦେଖୁନ୍, ଇଟା ଏନ୍ତା ରହୁଛେ ଇଟା ଦୁକାନଟା। ଇଟା ଲୋକେସନ୍ ଇଟା ରହୁଛେ ଆମର୍ ରେଲୱେ ଷ୍ଟେସନ୍ ରୋଡ୍‌ରେ, ଆମର୍ ସୂର୍ଯ୍ୟୋଦୟ ସ୍ମଲ୍ ଫାଇନାନ୍ସ ବ୍ୟାଙ୍କର ସାଇଡ୍‌ରେ ରହୁଛେ। ଆପଣମାନେ ଯେତେବେଲେ ରେଲୱେ ଷ୍ଟେସନ୍ ଆନା ଯାନା କରୁଥିବେ, ଦୁକାନଟା ମୋଷ୍ଟଲି ଲୋକ୍ ଦେଖିଥିବେ ଆଉ ମୋଷ୍ଟଲି ଲୋକ୍ ଇନର୍ଟା ଖାଇଥିବେ। କେନ୍ କେନ୍ ମାନେ ଯଦି ଖାଇଛନ୍ ବେଲେ ଆମର୍ କମେଣ୍ଟ ବକ୍ସରେ ଜଣାବେ ଇନର୍ ଟେଷ୍ଟ କେନ୍ତା ଲାଗ୍ସି। ଦେଖୁନ୍, ଇଟା ଆମର୍ ବବଲୁ ଭାଇ, ଇଟା ଆମର୍ ଗରମ ଗରମ ସେ ବରା ପକେଇଛନ୍। ତାଙ୍କୁ ଆସ୍ଲା ପରେ ଏକା ମୁଇଁ କହିଥିଲି, "ଭାଇ, ବରା ଟିକେ ବନ, ଏ ବରା ଟିକେ ଖାଇବାର୍ ଅଛେ" ବୋଲିକରି। ତ ବୋଇଲେ, "ଦା, ଟିକେ ଅଟକି ଦିଅ, ତମର୍ ବରା ବନା ହଉଛେ, 10 ମିନିଟ୍" ବୋଲିଥିଲେ। ଦେଖୁନ୍, ଗରମ ଗରମ ବରା ବି ପୁରା ବାହାରିକି ରେଡି ପୁରା। କେନ୍ତା ଦିଶୁଛେ ଦେଖୁନ୍, ପୁରା ଜବରଦସ୍ତ ପୁରା ଦିଶୁଛେ। ଦେଖିକରି ଏକା ଖୁସ୍ ହେଇଯିବେ। ଟେଷ୍ଟ ତ ଆଉ ଜବରଦସ୍ତ ଆଏ। ଦିନେ ଆସିକରି ଦେଖୁନ୍, ଟେଷ୍ଟ କରୁନ୍, ଇଏ ଜାଣିପାରବେ ଟେଷ୍ଟ କେନ୍ତା ଲାଗ୍ସି ଇଏ। ଟେଷ୍ଟ କଲା ପରେ ଆମର କମେଣ୍ଟ ବକ୍ସରେ ବି ଜଣାବେ ଆପଣମାନଙ୍କୁ କେନ୍ତା ଲାଗଲା। ଦେଖୁନ୍, ଆମର ବରା ରେଡି ହେଇକରି ବି ଇଟା ଅଛେ। ତ ରମେଶ ଦାକେ ମୁଇଁ ଆମର ବରା ଆର୍ ଇଡଲିର ମୁଇଁ ଅର୍ଡର ଦେଇଦେନି। ଦେଖୁନ୍, ଇଟା ଆମର ବରା ଇଡଲି ଆସିକରି ପହଞ୍ଚି ଯାଇଛେ। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ମସ୍ତ ପୁରା ଜବରଦସ୍ତ। ଚାଲୁନ୍, ଟେଷ୍ଟ କର୍ମା। ଟେଷ୍ଟ ତ ମତେ ବହୁତ ବଢ଼ିଆ ଲାଗ୍ସି, ତ ଆପଣମାନଙ୍କୁ ଟେଷ୍ଟ କରିକି ଦେଖଉଛେ। ଟେଷ୍ଟ ପୁରା ମସ୍ତ ଅଛେ। ଟେଷ୍ଟ କେବେ ଚେଞ୍ଜ ନି ହୁଏ। ମେ ବି ଲୋକେସନ୍ ଚେଞ୍ଜ ହେଇପାରେ, ବଟ୍ ଟେଷ୍ଟ କେବେ ଚେଞ୍ଜ ନି ହୁଏ। ଦେଖୁନ୍, ଯେତେବେଲେ ଭଲ୍ ଲାଗ୍ସି ମତେ, ଆଉ ଟିକେ ମୁଇଁ ବରା ମାଗ୍ସି। ଏତେ ବରା ନାଇଁ ଖାଏ, ବଟ୍ ଭଲ୍ ଲାଗଲା ପରେ ଆଉ ଟିକେ ମାଗି ପକାନି। ଏଇଟା ସେ ଚଟନୀ ଯେନ୍ଟା ମୁଇଁ କହୁଥିଲି, ଟିକେ ଭଲ୍ ଲାଗ୍ସି। ଦିନେ ଆସୁନ୍, ଭିଜିଟ୍ କରୁନ୍। ଆଉ ଇନର୍ ଟେଷ୍ଟ କେନ୍ତା ରହୁଛେ, ଆମର କମେଣ୍ଟ ବକ୍ସରେ ବାଧ୍ୟ।